ଇଟା ମୋର୍ ମାଇ ଘର ଘରକେ ଟିକେ ଦେଖ ତ। ହଁ, ଠଟେଇ ଦେଖ ବାବୁ। ମାଇ। ହଁ, ହଁ, ଇଟା, ଇଟା। ଆଗୋ ମାଇ। ଇଟା, ଇଟା। ଇଟା? ତମେ ଠିକ୍ ଦେଖିଛ ତ ବାବୁ? ଠିକ୍ ବାବୁ। ମାଇ। ମାଇ। ଆଗୋ ମାଇ। ମାଇ। ମାଇ ଗୋ। ଆଗୋ ମାଇଜି। ଭକୁଆ, ତୁଇ ମାର୍ ଖାବୁ। ମାର୍ ନି ଖାବୁ, ହେନ୍ତା କହେଲେ ତତେ ଉଠବେ? ମାଇ ବଏଲୁ, ଠିକ୍ କହିଛୁ। ମାଇ ଗୋ, ଆଗୋ ମାଇ। ଅଛେ, ଅଛେ ଗୁଟେ। ତ ବାବୁରେ, କେନ୍ତା କର୍ମା ବୋଲୁଛେଁ? ଉଠାମା। ଉଠ ମାଇ ମୋର୍ ଜୀବର ଧନ। ଉଠ ମାଇ ମୋର୍ ଜୀବର ଧନ, ମାଇ ଗୋ ଉଠ ଧନ ରେ ଉଠ ଧନ। ଉଠ ରେ ମୋର୍, ଉଠ ରେ ମୋର୍ ହୃଦର ଚନ୍ଦନ। ତ ବାବୁ, ଉଠ ମାଇ ମୋର୍ ଜୀବର ଧନ। ଉଠ ମାଇ ମୋର୍ ଜୀବର ଧନ, ମାଇ ଗୋ ଉଠ ଧନ ରେ ଉଠ ଧନ। ହେ ଉଠ ରେ ମୋର୍, ହେ ଉଠ ରେ ମୋର୍ ହୃଦର ଚନ୍ଦନ। ତ ବାବୁ ହୋ, ଉଠ ରେ ମୋର୍ ପ୍ରାଣ ଧନ, କେତେ କରୁ ଅଭିମାନ ମାଇ, କେତେ କରୁ ଅଭିମାନ। ଉଠ ରେ ମୋର୍ ପ୍ରାଣ ଧନ, କେତେ କରୁ ଅଭିମାନ ମାଇ, କେତେ କରୁ ଅଭିମାନ। ତ ପୁରା ତତେ ନାରାୟଣ, ତ ପୁରା ତତେ ନାରାୟଣ, ମାଇ ଗୋ ଉଠ ଧନ ରେ ଉଠ ଧନ। ହେ ଉଠ ରେ ମୋର୍, ହେ ଉଠ ଗୋ ମୋର୍ ହୃଦର ଚନ୍ଦନ। ତ ବାବୁରେ, ଆମର ମାଇ ଘରେ ଉଠଲେ କି ଦେଖ ତ। ମାଇ, ଆଗୋ ମାଇ, ଉଠଲ କା ଗୋ? ତାକର କୁକୁର ଅଛେ ଦେଖିକରି। କିଛି ନାଇଁ। ଠିକ୍ ଅଛେ ସାର୍, ଧନ୍ୟବାଦ। ତ ବାବୁ, ମୋର୍ କାନ ବି କିଙ୍ଗରି ଯାଉଛେ, କାଁ କରବୁ ରେ ବାବୁ, ମାଇ ମାଇ। ତ ବାବୁ, ହେ ଉଠ ମାଇ ଉଠ ମୋର୍ ଧନ, ହେ ଉଠ ମାଇ ଉଠ ମୋର୍ ଧନ, ଡାକୁଛେଁ ମୁଇଁ ମଧୁସୂଦନ, ଡାକୁଛେଁ ମୁଇଁ ମନମୋହନ। ଉଠ ମାଇ ଉଠ ମୋର୍ ଧନ, ଉଠ ମାଇ ଉଠ ମୋର୍ ଧନ, ଡାକୁଛେଁ ମୁଇଁ ମଧୁସୂଦନ, ଡାକୁଛେଁ ମୁଇଁ ତତେ, ମୁଇଁ ତତେ, ମୁଇଁ ତତେ ରେ ଧନ। ଉଠ, ଉଠ ପ୍ରାଣ ଧନ, କେତେ କରୁଛ ମତେ ଗୋ ଅଭିମାନ। ତତେ ଡାକୁଛେ ଧନ ଗୋ, ମୁଇଁ ମଧୁସୂଦନ। ଉଠ ମାଇ, ହେ ଉଠ ମାଇ, ହେ ଉଠ ମାଇ, ଉଠ ମୋର୍ ଧନ। ହେ ଉଠ ମାଇ, ଉଠ ମୋର୍ ଧନ। ଡାକୁଛେଁ ମୁଇଁ ନୀଳ ରତନ। ଡାକୁଛେଁ ମୁଇଁ ତତେ, ମୁଇଁ ତତେ, ମୁଇଁ ତତେ ରେ ଧନ। ତ ବାବୁରେ, ଆମର ଆଜ୍ଞା ଗୁଟେ ଆସିକରି କୃଷ୍ଣ ପାଦରେ କିଛି ମୁଦ୍ରା ଅର୍ପଣ କରିଛନ୍। ଭଗବାନ ତାଙ୍କର ଚଲା ପଥରେ ପୁଷ୍ପ ବୃଷ୍ଟି କରୁ, ବୋଲ ଆନନ୍ଦେ କେବା। ଉଠିଲେ କେଁ ବୋଲୁଛେ? ମାଇ, ଏ ବା, ହେସି, ହେସି, ହେସି। କେଁ ହେଲା ଯେ ନାଇଁ ଉଠବାର୍? ଏଁ? ମନ୍ତ୍ର ଉଚ୍ଚାରଣ କର। ଚେତି ଶୋଇଥିବ ଯିଏ ତାକୁ ଉଠେଇବ ବାକି। ସଖା। ଅଛି। ହଇ କି ରାଧେ ରାଧେ ଗୋ। ଗଜଦନ୍ତ ପଲଙ୍କର ଫିଟା ନିଦ୍ରା ଉଠଲ କିଶୋରୀ। ଓହରେ। କିଏ ସେ ଡାକୁଛ ମୋ ନାମ ଧରି, ମୋ ନାମ ଧରି? ନା, ନା, ରାଧେ କାମ ଆତୁରେ ଡାକୁଛି କୁଞ୍ଜ ବିହାରୀ ଗୋ ମାଇ, କୁଞ୍ଜ ବିହାରୀ ଗୋ ମାଇ, କୁଞ୍ଜ ବିହାରୀ ଗୋ, କୁଞ୍ଜ ବିହାରୀ। ବାବୁ ଗୋ, କୁଞ୍ଜ ବିହାରୀ ଯେ ଶିଶୁ କସରି ପିଲାରେ, ରାତ୍ରରେ ଆସିବେ କିପରି? ରାଧେ ମୋ ନାମ ଘନଶ୍ୟାମ ଗୋ ମାଇ, ମୋ ନାମ ଘନଶ୍ୟାମ ଗୋ, ମୋ ନାମ ଘନଶ୍ୟାମ। ବାବୁ ଗୋ, ଘନ ଯେ ଆକାଶ ଚିହ୍ନ ପିଲାରେ, ଖୋଜିଛ ସ୍ୱର୍ଗ ଭୁବନ। ନା, ନା, ରାଧେ ମୋ ନାମ କଳା ଭମର ଗୋ ମାଇ, ମୋ ନାମ କଳା ଭମର ଗୋ ମାଇ, ମୋ ନାମ କଳା ଭମର ଗୋ, ମୋ ନାମ କଳା ଭମର। ଭମର ରେ, ଯା ଖୋଜି ଯା ପଦ୍ମବନର, ପଦ୍ମବନର। ମତେ ଆର୍ କେନ୍ ବନକେ ପସଉଛ ଗୋ ମାଇ? ତମେ ତ ଗୁଟେ ଫୁଲ୍ ସାଙ୍ଗେ ସମାନ। ଅମାଜୁଲା ନାଇଁ କର। ଆମକେ ଆର୍ ଅମାଜୁଲା ନାଇଁ କର ଗୋ ଧନ। ଅମାଜୁଲା ନାଇଁ କର ଗୋ ମାଇ। ତମର ପଦ୍ମବନକେ ସମୟ ଦିଅ। ନନି ଲୋ, ଆର୍ କେତେ ଶିଷ ବୋଲୁଛେ? ଆଁ? ହେ କିଏ ଗୁଟେ ଆସି ଆମର୍ ଘରକେ ପଶି କବାଟରେ ମାରେ କର। କିଏ ଗୁଟେ ଆସି ଆମର୍ ଘରକେ ପଶି କବାଟରେ ମାରେ କର। ହେ ନନି ଉଠ ତ ରେ, ହେ ନନି ଉଠ ତ ରେ। ହେ ଆମର୍ ଘରକେ ପଶିଛେ ଚୋର। ଚୋର ପଶିଛେ। ଆମେ ଚୋର ନେଇଛେ। ତୋର ଖିଡ଼କିକେ ଭଲ୍ କରି ଟିକେ ଲଗେଇଥା ଭିତରେ। ହେ ନନି ଉଠ ତ ରେ, ହେ ନନି ଉଠ ତ ରେ, ଆମର୍ ଘରକେ ପଶିଛେ ଚୋର। ଧରି କରି କୁତକୁତାତି, ଧରି କରି କୁତକୁତାତି। ଆରେ କିଏ ଗୁଟେ ଆସି ଆମର୍ ଘରକେ ପଶି କବାଟରେ ମାରେ କର। କିଏ ଗୁଟେ ଆସି ଆମର୍ ଘରକେ ପଶି କବାଟରେ ମାରେ କର। ହେ ନନି ଉଠ ତ ରେ, ହେ ନନି ଉଠ ତ ରେ, ଆମର୍ ଘରକେ ପଶିଛେ ଚୋର। ହେ ନନି ଉଠ ତ ରେ, ହେ ନନି ଉଠ ତ ରେ, ଆମର୍ ଘରକେ ପଶିଛେ ଚୋର। ଆରେ ମେଲୁଛେ ଝିଝିକାର ମା, ଲାଗୁଅଛେ ଡର ଡର। ଛନେ ଘରେ ଚେତି ରହ ରେ, ଘରେ ନାଇଁ ନ ଦାଦା ତୁମର। ମେଲୁଛେ ଝିଝିକାର ମା, ଲାଗୁଅଛେ ଡର ଡର। ଛନେ ଘରେ ଚେତି ରହ ରେ, ଘରେ ନାଇଁ ନ ଦାଦା। ସାରା ତୁମର। ଇ ନିଶା ରାତିନେ ଖିଡ଼କି ଖୁଲି ଗଲେ ହେବା ତ ବଡ଼େ ଡେଞ୍ଜର। ଇ ନିଶା ରାତିନେ ଖିଡ଼କି ଖୁଲି ଗଲେ ହେବା ତ ବଡ଼େ ଡେଞ୍ଜର। ହେ ନନି ଉଠ ତ ରେ, ହେ ନନି ଉଠ ତ ରେ, ଆମର୍ ଘରକେ ପଶିଛେ ଚୋର। ହେ ନନି ଉଠ ତ ରେ, ହେ ନନି ଉଠ ତ ରେ, ଆମର୍ ଘରକେ ପଶିଛେ ଚୋର। ହିମାନନ୍ଦ ଭାଉଜ ଏକାନ୍ତ ହୋଇ ପଲଙ୍କ ଉପରେ ଥିଲେ ଶୋଇ। ହେ ମା ମାଇ ମାଇ ଡାକ କନରେ ଶୁଣି ଚମକି ପଡ଼ିଲେ ଭାନୁ ଦୁଲଣୀ ଯେ ପଲଙ୍କ ଉପରେ ବସିଲେ। ଉଠଲ ନଣନ୍ଦ କେତେ ଯାଉ ନିଦ, ଉଠଲ ନଣନ୍ଦ କେତେ ଯାଉ ନିଦ, ସୁରୁବନି ନନି ଲୋ। ଭାଇରେ ଚୋର ଆସିଛି ବୋଇଲେ। ନନି ଲୋ। ହେ ନନି, କିଏ କିଏ ଆସିଛନ୍ ଆମର୍ ବାରିଆଡ଼େ? ଡାକୁଛନ୍ ମାଇ ଗୋ, ମାଇ ଗୋ ବୋଲି। ଆମର୍ ଘରକେ ଆଇଛନ୍? ହଏ। ବୋଲେ ଚୋର୍ ଆଇଛନ୍। ଯ ତ ଦେଖିକରି ଆଇବ। ମୁଇଁ ତାକର୍ ନାଁ ଗାଁ ପଚରାମି। ହଏ, ତାକର୍ ନାଁ ପଚରାବ, କେନ୍ ଗାଁନୁ ଆସିଛନ୍ ଯେ। ନା ଗୋ ବାବୁ। କାଁ ହେଲା ଗୋ ନନି? ମା ଗୋ, ନା ଗୋ ବାବୁ ବେଲାକେ ନା ଗୋ ନନି ବୋଲୁଛନ୍। ନା ଗୋ କେଡ଼ା। ନା ରେ କେଡ଼ି। ନା ଗୋ, ତୁମର ନାଁ କାଣା କହ ତ? ତୁମେ କେନୁ ଆଇଛ, ତୁମର ନାଁ ଗାଁ କାଣା କହ? ଓ, ଆମେ କେନୁ ଆଇଛୁ, ଆମର୍ ନାଁ କାଣା? ହଏ। ସେ ବିଷୟରେ ଶୁନବା। ହଏ, ହଏ। ଆସ ତ ସଖା। ସଖା ହୋ। ହଁ, ହଁ। କାଣା କହ ଗୋ? ବାବୁର ନାଁ ହେଲା କଷ୍ଟ। ହଁ। ଆର୍ ତତେ ବନେଇ କରି ଦେବା କଷ୍ଟ। ଆର୍ ତୁମର ନାଁ? ମୋର୍ ନାଁ? ହଏ। ମୋର୍ ନାଁ ନାଇଁ ନ ଗୋ। ନା ଲୋ ବହୁ। ମା ଗୁଟେ ପରେ ଆଇଛେ କଷ୍ଟ, ଆର୍ ଗୁଟେ ତାକର୍ ସାଙ୍ଗେ ଆଇଛେ ପରେ ନଷ୍ଟ, ଆର୍ ମତେ ଦେବେ ପରେ କଷ୍ଟ। ହଏ ଲୋ, ଅରିଜିନାଲଟା ପଚର। ବୋଲେ ନାନୀ ଚଲେ। ନା ଗୋ। ବୋଲେ ଅରିଜିନାଲଟା କହ, ତୁମେ କେନୁ ଆଇଛ, ତୁମର ନାଁ ପୁରା ଅରିଜିନାଲଟା କହେବ। ଓହୋ, କେନୁ ଆଇଛୁ, କାଣା କରୁଛୁ, ଆମର୍ ନାଁ କାଣା? ହଏ, ହଏ। ବାବୁର ନାଁ ହେଲା ଶ୍ରୀକୃଷ୍ଣ ଚନ୍ଦ୍ର। ହଁ। ଆର୍ ମୋର୍ ନାଁ ହେଲା 1415। ମା ଗୋ, ଦେଖୁଛ, ବାବୁର ନାଁ ପରେ ଶ୍ରୀକୃଷ୍ଣ ଚନ୍ଦ୍ର, ଆର୍ ଗୁଟେ ଆଇଛେ ପରେ 1415। ନା ଲୋ, ହେନ୍ତା ବୋଇଲେ। ହଏ ଲୋ, କୃଷ୍ଣଚନ୍ଦ୍ର ଭଗବାନ କାଁ ହେଲା ଯେ ଆମର୍ ଘରକେ ଆସବେ? ଶୁନଲୁ, ବାବୁ ଚଲାସି, ଆର୍ ନଟ୍ ବୋଲ୍ଟ ଯଦି ବି ଢିଲା ହେବା ବେଲେ ମୁଇଁ ଟାଇଟ୍ ମାରସି। ଛେ ନନି ଲୋ, ଏ ତୁମର ମଉସା ପୁଅ ତ ଲନ୍ଦ ଫନ୍ଦିଆଟା ଠକି ଦେସନ୍। ଆରେ ନିଶା ରାତି ଆସବେ? ତାର କାର, ତାର ମୁନୁଷ ପୁଅ? ମଉସା ପୁଅ। ମଉସା? ହଏ। ଓହୋ, ତ କଥାକୁ ମୋ ମନ କଲା ନାଇଁ ତ? ନନି ଲୋ, ଶୁଣ ରେ ସଜନୀ ମୋ ପ୍ରାଣ ମିତୁଣୀ ରେ, କୃଷ୍ଣ ମୋର ଜୀବନ ଜୀବନ। ଶୁଣ ରେ ସଜନୀ ମୋ ପ୍ରାଣ ମିତୁଣୀ ରେ, କୃଷ୍ଣ ମୋର ଜୀବନ ଜୀବନ। ହେ ଚାରି ଦିନ କଣ୍ଟକ ଦେଇ ଚାଲିଗଲେ, ହେ ଚାରି ଦିନ କଣ୍ଟକ ଦେଇ ଚାଲିଗଲେ। ନା ଗା ବୁଆ, ତୋର ମାସି ଘା ମତେ ହେନ୍ତା ଜୀବନ କରତା ବୋଲେ ନାଇଁ ହେତା। ତତେ ଜୀବନ କରମି ମୁଇଁ। ହିଟା, ହିଟା, ହିଟା। ଯେ ନନି ଲୋ, ସଜନୀ ରେ, ଚିନା କରି ବୃନ୍ଦାବନ। ସଜନୀ ରେ। ନଗରୀ ବୃନ୍ଦାବନ। ଯେ ବାବୁ ଗୋ, ତମେ ସତେ ଆମର ଭଞ୍ଜା ଆସିଛ? କିଛି ଡାଉଟ ଲାଗୁଛେ? ଡାଉଟ ପରେ ନାଇଁ କର୍ମ। ତୁମେ ବିଶ୍ୱାସ କରୁଛ? କେନ୍ତା ବିଶ୍ୱାସ କରବ? ଆମେ ତ କାଲି ପରଦିନ ଯାଇଥିନୁ ଯେ ପିଲାର ନାକେ ସିଙ୍ଗେନ ଭୁଟ ଭୁଟ ବାହାରୁଥିଲା। ହେଁ? ଆର୍ ପୁଛି ନାଇଁ ଜାନିଥାଇ ବୋଧେ। ଏବେ ସବ୍ ପୁଛି ଜାନଲା ନା, ନି ବାହାରିବାର ନ। ଯେଡ଼େ ଥିଲା ପିଲା ଏଡ଼କି ହେବେ ଆସି। ବାହାରିଲା ବି ପୁଛି, କପଡ଼ା ଧରି ସୁତରାଇ ବି ପୁଛୁଛେ। ହେନ୍ତା କେଁ? ସତେ ବୋଲବେ? ବା ଦିନକେ ଫୁଟେ ବଢୁଛେ। ଗୁଣବାର କଥା କହୁଛୁ। ଆରେ ଇ ମୋବାଇଲ ଫଟୋ ବଡ଼ ବଡ଼ଟା ଘିଚି ବସୁଛେ ଏବେ। କଦଳୀ ଗଛ ଭଳିଆ ବଢୁଛେ। ୟା, ୟା ହେଇଛେ। ଯେ ବାବୁ ଗୋ। ବାବା। ଏ ପିଲା ତମେ ଯ, ତୁମର ମାମୁ ଆସିଲେ ସକାଲେ ଆସବ। କାହିଁ ଯିମୁ? ତୁମର ଘରକେ। ହଁ, ଘରକେ ତ ଯିବାଟା ଯିମୁ। ତୁମର ଘରକେ ଏକା ଯିମୁ। ହେଲେ ମାଇ ଘରକେ ଏକା ଯିମୁ। ଆସିଛ ଯେତେ ତ ହଇରାଣ। ହଏ ଗୋ, ତମେ ମନୁଷ ପିଲା ଦୁଇଟା ଆସିଛ, ଆମେ ମାଇଝି ଟୁକେଲ ଦୁଇଟା ଅଛୁଁ। ଯେ କାଣା ହେଲା? ଲୋକ ସୋର ପାଇଲେ କାଁ ବୋଲବେ? କାଁ ବୋଲବେ? ତାକର ମାମୁ ଘରକେ, ତାକର ମାଇ ଘରକେ, ତାକର ଭଞ୍ଜା ମାନେ ଆଇଛନ୍। ଭଞ୍ଜା ମାନେ କୁନୁ ଆସନି ନିଶା ରାତି। ଆରେ ମୋର କଥା ଟିକେ ମାନ, ତମେ ଦୁଇଟା କା ଆମେ ଦୁଇଟା। କୁନୁ ଆଇଛୁ ପୁରା। ହଇଲ, ଇ ନାଡ଼ ତ ପିଲାକେ ଖରାପ କଲା ଗୋ। ହେଁ? ହଏ ଗୋ, ନାଡ଼। ଆଗୋ ଶୁନ, ତମେ ଯ, ତମେ ସକାଲେ ଆଇବ। ଆଗୋ ଆମେ ନାଇଁ ଯାଉଁ ଗୋ। ନି ଯମା। କାଁ ହେଲା ଯେ? ବୁଝ ଟିକେ। ଆଜି କିଛି ନି ହେଲେ ବି 2 ମାସ ହେଲା ନାଇଁ, ନାଡ଼ ହେଇକରି ମୋର କିଛି ଭଲ ମନ୍ଦ ନାଇଁ, ଜାଣିଛୁ? ବାବୁ ଗୋ। ଆଗୋ ଭଞ୍ଜା। ଓ, ଓ। ନାଇଁ ଯ। ନାଇଁ ଯାଉଁ ଗୋ ମାଇ। ଆଗୋ ମାଇସି। ହଏ ଗୋ ମୋହନ, ମୋର୍ କଥା ମାନ, ଏ ଅମାନିଆ ନାଇଁ ହୁଅନ। ଇ ଅନ୍ଧାର ରାତିର ବେଲା, ଆରେ କେତେ କର ଅମା ଝୁଲା। ଯେନ୍ ଟାଇମର କଥା ସେ ଟାଇମରେ ହେଇଛେ। ହେ ଅନ୍ଧାର ରାତିର ବେଲା, ହେ କେତେ କର ଅମା ଝୁଲା, ହେ ନିନି ଦାଦା ଆସିଗଲେ ଗୋ ଗାଲି ଦେବେ ନ। କିଛି ନାଇଁ। ଦେଖିଛୁ? ବାଟେ ଦେଖିଛୁ। ଭଞ୍ଜା, ତୁମେ ଆଇଲ, ଯ, ତମର ମାଇ ଅଛି, ଯ, ଘରକେ ଯ। ହଁ। ଇ ପିଲାମାନେ ଲନ୍ ଫନ୍ଦିଆଟା। ଭାଇ, ମୁଇଁ ତାର କଥା ହେଲା ବିଶ୍ୱାସ। ଯା ରେ ଭାଇ, ଯା, ଘରକେ ଯା, ତୋର ବୋଉ ଅଛି ବୋଲା। ହଏ ଗୋ ମୋହନ। ହଏ ଗୋ ମୋହନ, ମୋର୍ କଥା ମାନ, ହଏ ଗୋ ମୋହନ, ମୋର୍ କଥା ମାନ, ଅମାନିଆ ନାଇଁ ହୁଅନ। ଇ ଅନ୍ଧାର ରାତିର ବେଲା, ଆର୍ କେତେ କର ଅମା ଝୁଲା। ଇ ଅନ୍ଧାର ରାତିର ବେଲା, କେତେ କର ଅମା ଝୁଲା। ନିନି ଦାଦା ଆସିଗଲେ ଗୋ ଗାଲି ଦେବେ ନ। ଇ ଅନ୍ଧାର ରାତିର ବେଲା, କେତେ କର ଅମା ଝୁଲା। ନିନି ଦାଦା ଆସିଗଲେ ଗୋ ଗାଲି ଦେବେ ନ। ବାବୁ ଗୋ, ହେ ଅନ୍ଧାର ରାତି, ତୁଲୁକେ ଛାତି, ସାଙ୍ଗେ ମୋର ନାହିଁ ପତି, ପିଲାରେ ବୁଡ଼ିବା ଗତି। ଅନ୍ଧାର ରାତି, ତୁଲୁକେ ଛାତି, ସାଙ୍ଗେ ମୋର ନାହିଁ ପତି, ପିଲାରେ ବୁଡ଼ିବା ଗତି। ହଏ ଗୋ ମୋହନ, ହଏ ଗୋ ମୋହନ, ମୋର୍ କଥା ମାନ, ଅମାନିଆ ନାଇଁ ହୁଅନ। ଇ ଅନ୍ଧାର ରାତିର ବେଲା, ଆରେ କେତେ କର ଅମା ଝୁଲା, ଇ ଅନ୍ଧାର ରାତିର ବେଲା କେତେ କର ଅମା ଝୁଲା। ନିନି ଦାଦା ଆସିଗଲେ ଗୋ ଗାଲି ଦେବେ ନ। ଇ ଅନ୍ଧାର ରାତିର ବେଲା କେତେ କର ଅମା ଝୁଲା। ନିନି ଦାଦା ଆସିଗଲେ ଗୋ ଗାଲି ଦେବେ ନ। ବୋଇଲେ ତୁମେ ନାଇଁ ଯାଅ? ନାଇଁ ଯାଉ। ନନୀ ଲୋ, ଏ ତୁମର ମଉସାକୁ ଯଦି ହେଇଥିତେ, ମୋର ମାଇ କଥାଟେ କହିଲେ ବୋଲି ମାନିଥିତେ ଲୋ। ଆଁ? ମୋର ମାଇ କହିଲେ ମୁଇଁ ଯାଏସିଁ ବୋଲି ଯାଇଥିତେ। କାଁଥିର୍ ଲାଗି ଆଇଛୁ ଜାଣିଛ ସଖା? ତମେ ତ ଜାଣିଛ ମୋର କଥା। ଜାଣିଛ ନି? ଆମେ ଦୁଇ ଲୋକ ଯାଇଥିଲୁ, ଦେଖିଲୁ ତମକେ ବୋଲି ତ ଆଇଛୁ। ଆମର ମୋବାଇଲ ବେଟି ଆନିଛନ୍। କାଁ ବୋଲି? ହଁ। ବେଟି ଆନିଛନ୍ ବୋଲେ ତ ମୋବାଇଲ ଲାଗେ। ହେ ତୁମ ଲାଲ ଶାଢ଼ୀ ଥି ମୋର ମନ ଗୋ ରାଧେ ହଁ କରନ। ଏ ତମର କଲା ଶାଢ଼ୀ ନେ ମୋର ମନରେ ଧନ। ହଁ। ହେ ମ୍ୟାଚିଂ ଚୁଡ଼ି କାଟିକିଲି ସୁନ ଦିଶେ ନା ହଁ କରନ। ହେ ଲାଲ ବ୍ଲାଉଜ କେ ଲାଲ ଶାଢ଼ୀ ରେ ଧନ। ହଁ। ହଏ କନାଡ଼ୁ। ଆଗୋ କେତେ ବୁଝାମୁ ଗୋ ଧନ, ନାଇଁ ବୁଝୁଛେ ମୋର୍ ମନ, ଯେତେ ବୁଝାଲେ ମୋର୍ ଧନ, ଆର୍ ନାଇଁ ବୁଝୁଛେ ମୋର୍ ମନ। ହି ତୁମର୍ କୁଆଁରୀ ମନ ମାରି ଦେଲାନ, ହଁ କରୋନା। ହେ ତୁମର୍ ନୀଲି ଶାଢ଼ୀ ନେ ମୋର୍ ମନ ଗୋ ରାଧେ ହଁ କରୋନା। ଦେଖୁଛ, ତାର କାଁ ଯାଉଛି? ହେ ତୁମର୍ ଲାଲ ଶାଢ଼ୀ ନେ ମୋର୍ ମନ ଗୋ ରାଧେ ହଁ କରୋନା। ହେ ତୁମର୍ ଲାଲ ଶାଢ଼ୀ ନେ ମୋର୍ ମନ ଗୋ ରାଧେ ହଁ କରୋନା। ଏମିତି ଚୁଡ଼ି କାଟିକିଲି ସୁନ ଦିଶେନା ହଁ କରୋନା। ଏମିତି ଚୁଡ଼ି କାଟିକିଲି ସୁନ ଦିଶେନା ହଁ କରୋନା। ଆରେ କେତେ ବୁଝାମି ମୋର୍ ଧନ, ନାଇଁ ବୁଝୁଛେ ମୋର୍ ମନ। ଆରେ କେତେ ବୁଝାଲେ ରେ ଧନ, ଆରେ ନାଇଁ ବୁଝୁଛେ ମୋର୍ ମନ। ହେ ତୁମର୍ କୁଆଁରୀ ମନ ପାଗଲ କଲା ନା, ହାୟ ରେ ଧନ। ହେ ତୁମର୍ ଲାଲ ଶାଢ଼ୀ ଥି ମୋର୍ ମନ ଗୋ ରାଧେ ହଁ କରୋନା। ମ୍ୟାଚିଂ ଚୁଡ଼ି କାଟିକିଲି ସୁନ ଦିଶେନା ହଁ କରୋନା। ଆର୍ କେନ୍ତା ହେଇଛେ ଜାଣିଛ? ଆଗୋ ସୁନ୍ଦରୀ ଭିତରେ ଗୋ ସୁନ୍ଦରୀ ତୁଇ, କେତେ ସୁନ୍ଦରୀ ନାଇଁ ପାରେ କହି। ଥରେ ଦେଖଲା ବେଲୁ ସେ ସେନ ମନ ଯାଇଛେ ମୋର୍ ରହି, ହଁ, ମନ ଯାଇଛେ ଗୋ ରହି। ସୁନ୍ଦରୀ ଭିତରେ ଗୋ ସୁନ୍ଦରୀ ତୁଇ, କେତେ ସୁନ୍ଦରୀ ନାଇଁ ପାରେ କହି। ଦେଖଲା ବେଲୁ ମତେ ସେ ସେନ ମନ ଯାଇଛେ ଗୋ ରହି, ହଁ, ମନ ଯାଇଛେ ଗୋ ରହି। ଯେତେ ବୁଝାଲେ ମୋର୍ ଧନ, ନାଇଁ ବୁଝୁଛେ ମୋର୍ ମନ। ଯେତେ ବୁଝାଲେ ମୋର୍ ଧନ, ଆରେ ନାଇଁ ବୁଝୁଛେ ମୋର୍ ମନ। ତୁମର୍ କୁଆଁରୀ ମନ ପାଗଲ କଲା ନ। କାଁ ହେଲା ଯେ ନାଇଁ ବୋଲୁଛ? ଜଲଦି ଖୁଲି ଦିଅ ବୋଲ। ଯେ ନନୀ ଲୋ, ଏନ୍ତା କହେଲେ ପିଲାମାନେ ନାଇଁ ମାନନ୍। ପିଲାମାନଙ୍କୁ କଥାଟେ ପଚରେଇ ଦେଖମା ବୋଲଛେ। ତୁମର ମଉସା ପୁଅ ହେଇଥିଲେ ତ ଟୋପୋ ଟୋପୋ କହେବେ। ନାଇହେଲେ ତ ନାଇଁ କହ। ପଚରାମା? କହିପାରବେ କି ନାଇଁ ପଚର ତ? ନା ଗୋ, ଯେନ୍ଟା ପଚରାଲେ ସେଟା କହେବ ତ? ହଁ, ତମେ ପଚରେଇ ଦେଖ। ଏ କହେବ ବୋଲେ ଯା। ବର୍ଷା ପଡ଼ିଲେ ତ ଦେମୁ, ନାଇଁ ହେଲେ। କହେମୁ ବୋଲଛନ୍। ହେନ୍ତା କେଁ? ସେ ନନୀ ଲୋ, ଇହାଦେ ଜଣା ପଡ଼ବା ଯେ। ହେ କଲା କାହ୍ନୁ, କଲା କାହ୍ନୁ, ହେ କଲା କାହ୍ନୁ, କଲା ବରନ। ଇ ଗୋପପୁରର, ଗୋପପୁରର, ଇ ଗୋପପୁରର ଦିଆ ଜନ। ହେ କଲା କାହ୍ନୁ, କଲା କାହ୍ନୁ, ହେ କଲା କାହ୍ନୁ, କଲା ବରନ। ହି ଗୋପପୁରର, ଗୋପପୁରର, ହି ଗୋପପୁରର ଦିଆ ଜନ। ମାମୁଁ ଗୋ, କାଁ ହେଲା ବସି ପଡ଼ଲ? ହେ ତମେ ଯେବେ ହେ ଭଗବାନ, କହ ଦଶ ଅବତାର ଜନମ। ତମେ ଯେବେ ହେ ଭଗବାନ, କହ ଦଶ ଅବତାର ଜନମ। ହେ କହିଦିଅ, କହିଦିଅ, ହେ ସଭାରେ ତ କର ପ୍ରମାଣ। ବାବୁ ଗୋ, ଇଟା ଯଦି ଗୁଟେ ଗୁଟେ କରି ବୁଝେଇ ଦେବ ବଏଲେ ଆମର ଭଞ୍ଜା ବୋଲି ଆମେ ବିଶ୍ୱାସ କରମୁ। ଆଚ୍ଛା, ମୋର୍ ଭାଇ ଗୁଟେ ଅଛି, ବାଣୀ ରାଧା ଏବଂ କୃଷ୍ଣ ଏବଂ ଢୁଲିଆ ଫୁଟପାଥରେ କିଛି ମୁଦ୍ରା ଅର୍ପଣ କରିଛନ୍। ଭଗବାନ ତାଙ୍କର ଚଲାପଥରେ ପୁଷ୍ପ ବୃଷ୍ଟି କରୁ, ବୋଲ ଆନନ୍ଦ କେ ବା। ହରି ବୋଲ। बोलो भाई प्रेम से। ରାଧେ ଶ୍ୟାମ। बोलो भाई प्रेम से। ରାଧେ ଶ୍ୟାମ। ତାକର୍ ଲାଗି ଗୁଟେ ସମ୍ବଲପୁରୀ ଟିକେ ହେବା ପଛେ। ତ ବାବୁରେ, କାଣା ପଚରିଛନ୍? ନାଇଁ ବବୁଆ, କାଣା ପଚରିଛନ୍ ଆମର ମାଇ ଘରେ ବୋଲଛେ। ହଏ ଗୋ, ଆମେ ତ ତମକୁ ଦଶ ଅବତାର ପଚରାଲୁ। ଦଶ ଅବତାର ପଚରିଛ? ହଏ। ବାବୁରେ, କହିଦେମା। ଦଶ ଅବତାର ଗୋ ପ୍ରାଣ ପିତା ପଞ୍ଚ କଚ୍ଛପ ବରାହ ସ୍ୱରୂପ ନୃସିଂହ ବାମନ ଯେ ପରଶୁରାମ ଶ୍ରୀରାମ କୃଷ୍ଣ ମିଶି ଅଷ୍ଟ ନାମ ଗୋ ଶୁଣ ଗୋ ପ୍ରାଣ ବାନ୍ଧବୀ। ନବମେ ବୌଦ୍ଧ ବସି ନୀଳକନ୍ଦ, ଆଗୋ ନବମେ ବୌଦ୍ଧ ବସି ନୀଳକନ୍ଦ, ଦଶମେ କଳ୍କୀ ରୂପ ଅଟେ ମୋର ଗୋ, ଏ ମୋ ଦଶ ଅବତାର, ଏ ମୋ ଦଶ ଅବତାର ପ୍ରାଣ ଧନ ଗୋ, ଏ ମୋ ଦଶ ଅବତାର। ବାବୁରେ, ଆମର ଦଶ ଅବତାର ହେଲା କେନ୍ ପଚରେ ଦେଖ। ଦେଖ ରେ, ଏଇଟା ପରେ ହେଲା। ଏଇଟା ପରେ ଦଶ ଅବତାର। ଆଁ? ଇ ଦଶ ଅବତାର ହେଲା ବୋଲେ ଥର୍ମୋମିଟର ଗୁଟେ ଫରମାଇଶ ଅଛି। ହେନ୍ତା କରି ତମକୁ ପଚରାଲୁ ଆମେ। ଗୁଟେ ଗୁଟେ କରି କହବ ଏଲୁ। ଗୁଟେ ଗୁଟେ କରି କହବ। ଆଚ୍ଛା, ଗୁଟେ ଗୁଟେ କରି। ହଏ। ଆଗୋ ପ୍ରଥମେ ମୀନ ଅବତାର ଜାଣେ ଶଙ୍ଖପତି ଗର୍ଭେ ମୋରି ଜନ୍ମ। ପିତାଙ୍କ ନାମ ଭୃଗୁ ଋଷି କହି, ଗୁରୁଙ୍କ ନାମ ମାନଧାତା ହୁଏ ଯେ ବାସ ଦ୍ୱାରିକାପୁର। ଆଗୋ ବ୍ରହ୍ମାଙ୍କର ବେଦ ଉଦ୍ଧାର କରିଛି। ଆଗୋ ବ୍ରହ୍ମାଙ୍କର ବେଦ ଉଦ୍ଧାର କରିଛେ। ମାରି ଦୈତ୍ୟ ଶଙ୍ଖାସୁର ନାରୀ ବର ଗୋ ପ୍ରଥମ ଏ ଅବତାର। ପ୍ରଥମ ଏ ଅବତାର ନାରୀ ବର ଗୋ, ପ୍ରଥମ ଏ ଅବତାର। ତ ବାବୁରେ, ପ୍ରଥମରେ ମୁଇଁ ମୀନ ଅବତାର ଧାରଣ କରିଥିଲି। ଆଉ ଶଙ୍ଖାସୁରକେ ମାରିକରି ବ୍ରହ୍ମାଙ୍କର ବେଦ ଉଦ୍ଧାର କରିଥିଲି। ଆଗୋ ଦ୍ୱିତୀୟରେ କୁର୍ମ ରୂପେ ହେଲି ଜାତ, ପଦ୍ମାବତୀ ମୋ ଗର୍ଭଧାରୀ ମାତ। କମଲ ଋଷି ମୋ ପିତାଙ୍କ ନାମ, ସତ୍ୟାନନ୍ଦ ଗୁରୁ ସୁର ସୁଜନ ହେ ବାସ ମାନସ ସରୋବର। ଆଗୋ ସମୁଦ୍ର ମନ୍ଥନେ ମେରୁ ପୃଷ୍ଠେ ବହି, ଆଗୋ ସମୁଦ୍ର ମନ୍ଥନେ ମେରୁ ପୃଷ୍ଠେ ବହି, ମଧୁ କୈଟଭ ଅସୁର ମୁଁ ମାରିଛି ଗୋ, ଶୁଣ ଆଗୋ ପ୍ରିୟ ସହୀ। ମଧୁ କୈଟଭ ଅସୁର ମୁଁ ମାରିଛି ଗୋ, ଶୁଣ ଆଗୋ ପ୍ରିୟ ସହୀ। ତ ବାବୁରେ, ଦୁଇ ନମ୍ବର ମୁଇଁ କେନ୍ ଅବତାର ହେଇଥିଲି ଜାନିଛ? କେନ୍ ଅବତାର? ଗୁଟେ କଇଁଛ ମାନେ କେଛୁ ଅବତାର ହେଇଥିଲି। ଆଚ୍ଛା। ଆଉ ଯେତେବେଳେ ସମୁଦ୍ର ମନ୍ଥନ କରୁଥିଲେ, ସେଇ ସମୟରେ ସମୁଦ୍ର ମନ୍ଥନ ପର୍ବତକେ ଟେକିଥିଲି ତଲେ। ହଁ। ଆଗୋ ତୃତୀୟରେ ହେଲି ବରାହ ମୂରତି, ମାତାଙ୍କର ନାମ ଯେ ଲୀଳାବତୀ। ହରିନନ୍ଦ ଅଟେ ପିତା ମୋହର, ଦାଳିମ୍ବ ଋଷି ଗୁରୁ ଅଟେ ମୋହର, ଯେ ବାସ କ୍ଷେତ୍ରୀ ମିଥିଳା। ଆଗୋ ପୃଥିବୀର ଭାର ଦନ୍ତେ ଉଦ୍ଧାରିଲି, ଆଗୋ ପୃଥିବୀର ଭାର ଦନ୍ତେ ଉଦ୍ଧାରିଲି। ମୋ ହସ୍ତରେ ପ୍ରାଣ ଗଲା ହିରଣ୍ୟାକ୍ଷ ଗୋ, ତୋ ଆଗେ କହିଲି ସତ୍ୟ। ମୋ ହସ୍ତେ ପ୍ରାଣ ଗଲା ସେ ହିରଣ୍ୟାକ୍ଷ ଗୋ, ତୋ ଆଗେ କହିଲି ସତ୍ୟ। ତ ବାବୁରେ, ଆଚ୍ଛା। ତ ତୃତୀୟରେ ହେଲି ବରାହ ମୂରତି, ଯେନ୍ଟା କି ବରାହ ରୂପ ଧାରଣ କରିଥିଲି। ହଁ ସଖା। ତ ବରାହ ରୂପ ଧାରଣ କରିଥିଲି। ଆରେ ବାବୁ, ପୃଥିବୀର ଭାରା ଯେତେବେଳେ ହିରଣ୍ୟ ଯେତେବେଳେ ଚାପି ନେଉଥିଲେ, ତ ସେହି ସମୟରେ ମୁଇଁ ଉଦ୍ଧାର କରିଥିଲି। ଆଗୋ ଚତୁର୍ଥରେ ନୃସିଂହ ରୂପ ମୋହର, ଜନ୍ମିଲି ବୃନ୍ଦାବତୀ ଗର୍ଭର। ବାସନ୍ତ ରାଜା ଅଟେ ମୋର ପିତା, ଦିବ୍ୟସେନ ଗୁରୁ ମୋ ଜଗଜିତା, ଯେ କ୍ଷେତ୍ରୀଧିପୁରରେ ବାସ। ଆଗୋ ପ୍ରହ୍ଲାଦ ଛଳେ ଶ୍ରୀନଖ ଚକ୍ରରେ, ଆଗୋ ପ୍ରହ୍ଲାଦ ଛଳେ ଶ୍ରୀନଖ ଚକ୍ରରେ, ହିରଣ୍ୟ କରିଛି ନାଶ ନାରୀ ବର ଗୋ, ଚତୁର୍ଥ ଏ ଅବତାର। ଚତୁର୍ଥ ଏ ଅବତାର ନାରୀ ବର ଗୋ, ଚତୁର୍ଥ ଏ ଅବତାର। ତ ବାବୁରେ, ଚତୁର୍ଥରେ ମୁଇଁ ନରସିଂହ ରୂପ ଧାରଣ କରିଥିଲି। ଆଉ ହିରଣ୍ୟକେ ମୁଇଁ ଛାଡ଼ି ଦେଇଥିଲି। ହଁ। ଆଗୋ ପଞ୍ଚମରେ ବାମନ ରୂପକୁ ଯାର, ଭଗବତୀ ମୋ ମାତାଙ୍କ ନାମ। କୃଷ୍ଣ ବଲ୍ଲଭ ପିତା ଅଟେ ମୋର, ସହସ୍ରେକ ଗୁରୁ ଦିବ୍ୟ ସ୍ଥଳୀ ପୁର, ଯେ ବଲି ରାଜା ଧର୍ମକାର। ଆଗୋ କପଟ ଭାବରେ ତ୍ରିପାଦ ମାଗିଣ, ଆଗୋ କପଟ ଭାବରେ ତ୍ରିପାଦ ମାଗିଣ, ଚାପିଲି ପାତାଳ ପୁର ନାରୀ ବର ଗୋ, ପଞ୍ଚମ ଏ ଅବତାର। ପଞ୍ଚମ ଏ ଅବତାର ନାରୀ ବର ଗୋ, ପଞ୍ଚମ ଏ ଅବତାର। ତ ଆମର ଆଜ୍ଞାମାନେ ଆସିକରି, ତିନିଟା ଆଜ୍ଞା। ଆଜ୍ଞା ଆସିଥିଲେ, ଆମର ଆଉ ଗୁଟେ ଆଜ୍ଞା ଆସିଛନ୍, ତାଙ୍କର ସାଙ୍ଗେ ଚାରଟା ଅଛନ୍। ରାଧା, ବାଣୀ, କୃଷ୍ଣ ଏବଂ ଢୋଲିଆ ପାଖରେ କିଛି କିଛି ମୁଦ୍ରା ଅର୍ପଣ କରିଛନ୍। ଭଗବାନ ତାଙ୍କର ଚଳା ପଥରେ ପୁଷ୍ପ ବୃଷ୍ଟି କରୁ, ବଡ଼ ଆନନ୍ଦେ କେବା। ହରି ବୋଲ। बोलो भाई प्रेम से। राधे श्याम। बोलो भाई प्रेम से। राधे श्याम। बोलो भाई प्रेम से। राधे श्याम। ପଞ୍ଚମରେ ବାମନ ଅବତାର ଧାରଣ କରିଥିଲେ। ଆରେ ବଲି ରାଜା ବହୁତ କର୍ଣ୍ଣ ଦାନୀ ବୋଲୁଥିଲେ। ତ ତାକର ଦ୍ୱାରକେ ଯାଇକରି ମୁଇଁ ତିନ୍ ପାତ ଖାଲି ଦାନ ମାଗିଥିଲି, ଆଉ ପାତାଲକେ ଚାପି ଦେଇଥିଲି। ନାଇଁ ମାରି, ଖାଲି ପାତାଲକେ ଚାପି ଦେଇଥିଲି। ପାତାଲପୁର ରାଜା କରିଥିଲି। ତ ବାବୁରେ, ଆଗୋ ଷଷ୍ଠରେ ପରଶୁରାମ ଅବତାର, ରେଣୁକା ଦେବୀ ମାତା ଅଟେ ମୋର। ପିତାଙ୍କ ନାମ ଜମଦଗ୍ନ ମୁନି, ଗୁରୁଙ୍କ ନାମ ଅଗସ୍ତି ମହାମୁନି, ଯେ ବାସ ଅଟେ କଳାପୁର। ଆଗୋ 21 ଥର ମୁଁ ପୃଥିବୀ ସାଧିଲି, ଆଗୋ 21 ଥର ମୁଁ ପୃଥିବୀ ସାଧିଲି। ମାରିଷ ମାବ ଅସୁର ନାରୀ ବରଗୋ, ଷଷ୍ଠ ମୟେ ଅବତାର। ଷଷ୍ଠ ମୟେ ଅବତାର ନାରୀ ବରଗୋ, ଷଷ୍ଠ ମୟେ ଅବତାର। କେତେଟା ଅବତାର ଗଲା ବୋଲି ପଚରାବୁ? କେତେଟା ଗଲା ଗୋ? ଛଅଟା। କେତେଟା ଗଲା? ଛଅଟା। ଠିକ୍ ଶୁଣିଛ। ଛଅଟା, ଠିକ୍। ହଁ। ଆଗୋ ସପ୍ତମରେ ରାମ ଅବତାର ଜାଣ, କୌଶଲ୍ୟା ଅଟନ୍ତି ମାତା ମୋହର, ଦଶରଥ ପିତା ଅଟେ ମୋହର, ବଶିଷ୍ଠ ଋଷି ଗୁରୁ ଅଟେ ମୋହର, ଯେ ବାସ ମୋ ଅଯୋଧ୍ୟାପୁର। ଆଗୋ ପିତା ସତ୍ୟ ପାଲି ବନେ ଗଲି ଚଲି, ଆଗୋ ପିତା ସତ୍ୟ ପାଲି ବନେ ଗଲି ଚଲି, ମାଇଲି ମୁଲକେଶ୍ୱର ନାରୀ ବରଗୋ, ସୀତାକୁ କଲି ଉଦ୍ଧାର। ମାଇଲି ମୁଲକେଶ୍ୱର ନାରୀ ବରଗୋ, ସୀତାକୁ କଲି ଉଦ୍ଧାର। ଆଗୋ ଅଷ୍ଟମରେ କୃଷ୍ଣ ରୂପେ ହେଲି ଜାତ, ଦେବକୀ ଅଟନ୍ତି ମାତା ମୋହର। ପିତାଙ୍କ ନାମ ଯେ ବସୁଦେବ ଭାସି, ଗୁରୁଙ୍କ ନାମ ଯେ ଗାର୍ଗବ ଋଷି ଗୋ, ବାସ ମୋର ମଧୁବନ। ଆଗୋ ଦେବଙ୍କର କଷ୍ଟ ଉଦ୍ଧାର କରିଛି, ଆଗୋ ଦେବଙ୍କର କଷ୍ଟ ଉଦ୍ଧାର କରିଛି। ମାରି ଦୈତ୍ୟ କଂସାସୁର ନାରୀ ବରଗୋ, ସେ ହେଲେ ମାମୁଁ ମୋହର। ସେ ହେଲେ ମାମୁଁ ମୋହର ନାରୀ ବରଗୋ, ସେ ହେଲେ ମାମୁଁ ମୋହର। ଆଗୋ ନବମେ ମୋହର ବୌଦ୍ଧ ମୂରତି, ମାତାଙ୍କ ନାମ ଯେ କରୁଣାବତୀ, ଗଙ୍ଗା ମହୁପାମା ମୋହର ପିତା, ଦିବ୍ୟତୟ ଗୁରୁ ମୋ ଜଗଜିତା ଯେ କଟକ ମୋ ନୀଳଗିରି। ଆଗୋ ଗଦାଧର ନାମ ତହିଁରୁ ପାଇଛି, ଆଗୋ ଗଦାଧର ନାମ ତହିଁରୁ ପାଇଛି। ଦାନବ ଗଦାକୁ ମାରି ଗୋ କିଶୋରେ, ଶୁଣ ତୁମେ ଭଲ କରେ। ଶୁଣ ତୁମେ ଭଲ କରି ଗୋ କିଶୋରେ, ଶୁଣ ତୁମେ ଭଲ କରେ। ଆଗୋ ଦଶମେ କଳଙ୍କି ରୂପ ଅଟେ ମୋର, ଜନ୍ମିଲି ବୃନ୍ଦାବତୀ ଗର୍ଭର। ଧନୁର୍ଦ୍ଧର ପିତା ଅଟେ ମୋର, ଶୁକ୍ର ମନ୍ତ୍ରୀ ଗୁରୁ ଅଟେ ମୋର, ଯେ ବାସ ମୋ ସମ୍ବଲପୁର। ଆଗୋ ଏହି ଭାରତର କଳିଙ୍ଗା ଅସୁର, ଆଗୋ ଏହି ଭାରତର କଳିଙ୍ଗା ଅସୁର, ମହସ୍ତେ ମୃତ୍ୟୁ ତାଙ୍କର ନାରୀ ବରଗୋ, ମହସ୍ତେ ମୃତ୍ୟୁ ତାଙ୍କର। ମହସ୍ତେ ମୃତ୍ୟୁ ତାଙ୍କର ନାରୀ ବରଗୋ, ଦଶମେ ଅବତାର। ଆଗୋ ଯଦି ତମ ମନେ ଅବିଶ୍ୱାସ ଅଛି, ବୃହତ୍ ନାମ ରତ୍ନ ଦେଖିବ ବଜାଇ, 19 ବିନ୍ଧା 107 ପୃଷ୍ଠାରେ ପଦ ଲେଖିଲେ ସାରଳା କୃପାରେ ଗୋ, ନାମ ତାଙ୍କ ଭୁବନେଶ୍ୱର। ଦର୍ଶକ ଯେ ବନ୍ଧୁ ଯେତେ ବସିଛନ୍ତି, ଆଗୋ ଦର୍ଶକ ଯେ ବନ୍ଧୁ ଯେତେ ବସିଛନ୍ତି, ସମସ୍ତଙ୍କୁ ଦଣ୍ଡବତ ସାଧୁ ନରତାର, ଭୁଲ ଥିଲେ କ୍ଷମା କର, ଭୁଲ ଥିଲେ କ୍ଷମା କର ସାଧୁ ନର, ସେ ଜାତିରେ ଅଟେ ଶବର। ତ ବାବୁରେ, ଯେନ୍ଟା ପଚରିଥିଲେ, ଯାହା ପଚରିଥିଲେ, ଆମେ ଗୋଟେ ଗୋଟେ କରି କହିଦେନା। କେନ୍ ପୁରାଣରେ ପ୍ରମାଣ ଅଛେ, ହେଟା ବି କହିଦେନା। ହେଲା କି ବୋଲେ, ତମର କପାଟ କେ ଖୋଲି ଦିଅ ବୋଲେ, କାଏଁ ଯେନ୍ତା କରୁଛ? ପଚରିଥିଲ ଆମକୁ, ସେଟା ତମକୁ କହିଦେଲୁ। ହେଲା ଯେ ତୁମେ ଯ। କାଇଁ? ତୁମର ଘରକେ। କବାଟ ଖୋଲ। ତମେ ଯିବାର ଅଛେ, ସୁତ୍ରେ ସୁତ୍ରେ ଯ, ହେଲା। ଖୋଲ। ନାଇଁ ଖୋଲୁ ଗୋ। ଖୋଲ। ନାଇଁ ଖୋଲୁ। ବାବୁ। ହଁ ବାବୁ। ଆଚ୍ଛା। ହଁ। କାଁ ହେଲା ଯେ ନାଇଁ ଖୋଲ ଗୋ? କାଁ ହେଲା ଯେ ଖୋଲମୁ ଯେ? ତମେ ତ ଯାହା ପଚରାଲ ଆମେ କହିଦେନୁ, କାଁ ହେଲା ଯେ ଫେର୍ ନାଇଁ ବୋଲୁଛ? ହଏ ଗୋ, ତମକେ ଆମେ ଚିହ୍ନି ନାଇଁ ପାରଲୁ ବୋଲି କଥାଟେ ପଚରାଇ ଦେଲୁ। ତା ବୋଲି ଖୋଲିଦେମୁ? ଚିହ୍ନି ନାଇଁ ପାରଲ ବୋଲେ କେନ୍ତା କରବା, ଚିହ୍ନବାକେ ଚେଷ୍ଟା କର, ଜାଣିଛ? ଆଗ ତମର କବାଟକେ ଖୋଲ, ଆର୍ ବାହାରି କରି ତାପରେ ଭିତରକେ ନେବାର ଚିହ୍ନବ। ବାବୁରେ, ଏନ୍ତା କଥା ଦେସନ୍ ଭୁଲି ଯାସନ୍, ଜାଣିଛ? ଇଥିର୍ ଲାଗି ନାରୀ ମାନକେ କାଁ ବୋଲସନ୍ ଜାଣିଛ? ସ୍ତ୍ରୀକୁ ନ କରିବ ବ୍ରତ, ପିଟିବ ଛେଡ଼ିବା ପର୍ଯ୍ୟନ୍ତେ। ଯଦର ବି କରିବ କୁଇଁ କୁଇଁ, ବେଟିକେ କାଚଡ଼ିବ ସୁଖା ଭୁଇଁ। ଯଦି ବି କରିବ ଉକୁର ବୁକୁର, ତୁ ତ ଆମେ ଏଇ ଗାଁର କେତେଟା କୁକୁର ଯେ ଜାନବେ। ହେତକେ ତାଙ୍କର ଠିକଣା ଆସିଯିବା। ଯେ ମାମୁ ଗୋ, ଏ ନାଡୁ, ନିଅ ହେ ପିଲାକେ। ତମର ଘରକେ ଯ, ତୁମର ମାମୁ ଆସଲେ ଆସବ। ଏ ବାବୁ। ଆମେ ତ ଭଟା ଭଟା ବୁଲବା। ସଖା। ଆଜ୍ଞା ନା। କାଁ ଯେ ଏନ୍ତା କରୁଛନ୍? ହେନ୍ତା ନାଇଁ କର ନା। ହେ ବାଣୀ ଯମର ମନା, ମୋର କାଲିଆ ସୁନା। ତିନି ଗିନା ଜଲ ଫୁଟେ କି ଛିକା, ତିନି ଗିନା ଜଲ ତୁ। ହେ ମାନେ ଯମର ମନା, ମୋର କାଲିଆ ସୁନା। ଆରାମ କରିଦେମା ଏବେ। ଆରାମ। ହେ ତୁମର ମାମୁ ଜାନି ଗଲେ, ହେ ମା ଦୁସୁମନା। ମେଲୋଡି। ହେ ମାଇର୍ ସାଙ୍ଗେ ଭାବ ପିରତି କରୁଛ ସୁନା। ଓହୋ ରେ, ଓହୋ ରେ, ଓହୋ ରେ, ଓହୋ ରେ, ହେ ତମେ ପାଗଲ ହେଲ ନନ୍ଦର କାହ୍ନା। ପାଗଲ ଲୋକ କାଁ କରସନ୍, ଏକବାର ଦେଖେ ଦେ, କରି କରି ଦେଖା। ପାଗଲ ହେଲେ କପଡ଼ା ଲତା ଦେଖନେ ନାଇଁ ରହେ। ଆମର୍ ନିନି ବି ବଡ଼େ ବାଇରି ହେସନ୍, ଜାନିଛ? ବାଇରି ହେସି କେଁ? ହେନ୍ତା ମୁଇଁ ବି ବଡ଼ ହେମି। ଦୁଇ ଜଣ ବଢ଼ିଆ ହେମା। ମୁଇଁ କପଡ଼ା ଲତା ଖୋଲା ବରା ହେମି। ହେ ମାନେ ଯମର ମନା, ମୋର କାଲିଆ ସୁନା। ହେ ମାନେ ଯମର ମନା, ମୋର କାଲିଆ ସୁନା। ତୁମର ମାମୁ ଜାନି ଗଲେ, ହେ ମା ଦୁସୁମନା। ହେ ମାନେ ଯମର ମନା, ମୋର କାଲିଆ ସୁନା। ହେ ତୁମର ମାମୁ ଜାନି ଗଲେ, ହେ ମା ଦୁସୁମନା। ହେ ମାଇ ସାଙ୍ଗେ ଭାବ ପିରତି କରୁଛ ସୁନା। ଓହୋ ରେ, ଓହୋ ରେ, ଓହୋ ରେ, ଓହୋ ରେ, ପାଗଲ ହେଲ ନନ୍ଦର କାହ୍ନା। ଓହୋ ରେ, ଓହୋ ରେ, ଓହୋ ରେ, ଓହୋ ରେ, ପାଗଲ ହେଲ ନନ୍ଦର କାହ୍ନା। ହେ ଜାନିଛ ତ ବାବୁ, ଇ ଦୁନିଆନେ ସବୁ ମାନ ମହତ୍ ବୋଲି କିଛି ଅଛେ ଗୋ, ଏନ୍ତା ନାଇଁ କହେବୁ। ହେ ଜାନିଛ ତ ବାବୁ, ଇ ଦୁନିଆନେ ସବୁ ମାନ ମହତ୍ ବୋଲି କିଛି ଅଛେ ଗୋ, ଏନ୍ତା ନାଇଁ କହେବୁ। ହେ ମାନେ ଯମର ଗୋ ମୋର ମୁନା, ମୋର କାଲିଆ ସୁନା। ମାନି ଯ ମୋର ମୁନା, ମୋର କାଲିଆ ସୁନା। ତୁମର ମାମୁଁ ଜାନି ଗଲେ ହେମା ଦୁସୁମନା। ହେ ମାଇ ସାଙ୍ଗେ ଭାପିରତି କରୁଛ ସୁନା। ଓହୋ ରେ, ଓହୋ ରେ, ଓହୋ ରେ, ଓହୋ ରେ, ପାଗଲ ହେଲ ନନ୍ଦର କାହ୍ନା। ଓହୋ ରେ, ଓହୋ ରେ, ଓହୋ ରେ, ଓହୋ ରେ, ପାଗଲ ହେଲ ନନ୍ଦର କାହ୍ନା। ସଖା, ସେ ଶିବାନ ଭାଇ ତ ସେ ବାବୁ ଆସିକରି କିଛି ମୁଦ୍ରା ଅର୍ପଣ କରିଛନ୍। ଭଗବାନ ତାଙ୍କର ଚଲା ପଥରେ ପୁଷ୍ପ ବୃଷ୍ଟି କରୁ। ବୋଲ ଆନନ୍ଦେ କେବା। ହରି ବୋଲ। ମା ସରସ୍ୱତୀ ବିଦ୍ୟା ଭଣ୍ଡାର ଦଉ। ବୋଲ ଆନନ୍ଦେ କେବା। ହରି ବୋଲ। ଏଇ ଗାଁର ଦେବା ଦେବୀ ମଙ୍ଗଳ କରୁ। ବୋଲ ଆନନ୍ଦେ କେବା। ହରି ବୋଲ। बोलो भाई प्रेम से। ରାଧେ ଶ୍ୟାମ। बोलो भाई प्रेम से। ରାଧେ ଶ୍ୟାମ। ତ ବାବୁରେ, କାଁ ବୋଲୁଛନ୍, ଆମକେ ପାଗଲ ବୋଝା ବୋଲୁଛନ୍? ହେଁ? ହେଲେ କିଏ ପାଗଲ ଜାନି ନି ପାରବା। ଇରିଷା କରନି ରାଧା ଦୁଇ ନମ୍ବରୀ ହେଲାନ। ଇ ରୁଗୁଡ଼ି ମୁଡ଼ାର ରାଧା ଦୁଇ ନମ୍ବରୀ ହେଲାନ। ହେ ତାର ବ୍ୟବହାର କହୁଛେ, ତାର ନେଚର କହୁଛେ। ଆମର ମୁଲରୀ ସାଙ୍ଗେ ଲଟର ପଟର ହେଇଗଲାନ। ଦେଖ ତ ହେଇଗଲେନ। ହେ ତମେ ଫସି ଗଲନ ମୋର ଧନ ମାଲି, ମୁଲରୀ ନେ ରସି ଗଲନ। ହେ କି ନାଇଁ? ମୁଇଁ ଦେଖୁଛେଁ ବହୁତ ବେଲୁ। ତୁମେ ଫସି ଗଲନ ଗୋ ରାଧା ମାଇ, ମୁରଲୀ ନେ ରସି ଗଲନ। ଯେତେ ବେଲୁ ଇ ଗାଁକେ ଆସିଛ ରୁଗୁଡ଼ି ମୁଡ଼ାକେ ରେ ବାବୁ, ହେତେ ବେଲୁ ଦେଖୁଛେଁ। କେତେ ହେଲେ ସହେମି କହ ତ। ଇ ରୁଗୁଡ଼ି ମୁଡ଼ାର ରାଧା ଦୁଇ ନମ୍ବରୀ ହେଲାନ। ଇ ରୁଗୁଡ଼ି ମୁଡ଼ାର ରାଧା ଦୁଇ ନମ୍ବରୀ ହେଲାନ। ତାର ନେଚର କହୁଛେ, ତାର ବ୍ୟବହାର କହୁଛେ, ମୁରଲୀ ଠାରେ ତ ଫସି ଗଲାନ, ଆରେ ଫସି ଗଲାନ। ଆଗୋ, ଟିକେ ରହିଯ, ସତ୍ କହେବ, ଯେନ୍ କଥା କହୁଛେଁ। ଏ ତୁମେ ଫସି ଗଲନ ଗୋ ରାଧା ମାଇ, ରସି ଗଲନ। ତୁମେ ଫସି ଗଲନ ଗୋ ରାଧା ମାଇ, ରସି ଗଲନ। ଆର୍ କାଣା ହେଇଛେ? ଯେତେବେଲୁ ତମେ ଆସିଲ ମାଇ ଗୋ ରୁଗୁଡ଼ି ଗାଁକେ ତ ବୁଲି, ରୁଗୁଡ଼ି ଗାଁର ପିଲାମାନକେ ତମେ ଗୋ ନଚାଲ ଇ ଗାଁ ଖୁଲି। ଯେତେବେଲେ ତମେ ମାଇ ଗୋ ସତେ ଆସିଲ ରୁଗୁଡ଼ିକେ ବୁଲି, ଦେଖିଲା ବେଲୁ ରୁଗୁଡ଼ି ଗାଁର ପିଲାମାନେ ଗୋ ଫସିଗଲେ କଲେ ସାଙ୍ଗ ଝୁଲି। ତୁମର ବ୍ୟବହାର କହୁଛେ, ତମର ନେଚର କହୁଛେ, ତମର ବ୍ୟବହାର କହୁଛେ, ତମର ନେଚର କହୁଛେ। ଆସଲା। ଏ ତମେ ଫସି ଗଲ ନା ଗୋ ଧନ ମାଝି, ରସି ଗଲ ନା। ତୁମେ ଫସି ଗଲ ନା ରେ ଧନ ମାଝି, ରସି ଗଲ ନା। ତ ବାବୁ, ଦେଖୁଛ ତ, ଏଛିନ୍ କାଣା କରିଛ ତମେ ଜାଣିଛ? ଏ ତୁମର ଶ୍ୟାମ୍ପୁ ଲଗାମ ଖୁଲା ବାଲେ, ହେଲା ଗୁଲାପ ଫୁଲ, ହେଇଗଲା ଗୁଲାପ ଫୁଲ। ତମର ବି ଅଛେ ରେ ବୁଆ, ଦେଖ ତ ଏଇଟା କାଣା କରୁଛ। ଆଜି ମରିଗଲ ରୁଗୁଡ଼ି ଗାଁର ପିଲାମାନେ ଯେତେ ଦେଖ ତ ଦୁଇଟା ଆସି ଦେଇଛନ୍ ଯେ। କେ କରୁଛେ ରେ ପାଗଲ, ପିଲାକେ କରୁଛୁ ଗୋ ପାଗଲ, ବାବୁ ମନକେ କରୁଛୁ ଗୋ ପାଗଲ, ବାବୁକେ କରୁଛୁ ରେ ପାଗଲ। ଏ ତୋର ଶ୍ୟାମ୍ପୁ ଲଗାମ ଖୁଲା ବାଲ, ଗୁଲାପ ଫୁଲ। ମତେ କରୁଛୁ ରେ ପାଗଲ, ବାବୁକେ କରୁଛୁ ରେ ପାଗଲ, ମୁରଲୀକେ କରୁଛୁ ରେ ପାଗଲ। ଏ ତାର ଶ୍ୟାମ୍ପୁ ଲଗାମ ଖୁଲା ବାଲ, ହେଲା ଗୁଲାପ ଫୁଲ। ଏ ତାର ଶ୍ୟାମ୍ପୁ ଲଗାମ ଖୁଲା ବାଲ, ହେଲା ଗୁଲାପ ଫୁଲ, ହେଲା ଗୁଲାପ ଫୁଲ। ବାବୁ ହୋ, ନି ଜାନବାର୍ କେଁ ବୋଲୁଛନ୍? ଆଚ୍ଛା, ହେଟା ତ ବଲମା। ଆରେ କାଏଁ ବୋଲି ଭାବୁଛନ୍ ମାନେ ଜାନିଛ? ସବୁ ଯେତେଟା ଗାନା ଗାଉଛନ୍, ସବୁ ସରାମା ତାଲ, ତାପରେ ଯା କହେମା। ତ ବାହାରୁଛନ୍, ଏ ତୁମର ବଦନ ଲୁଗା ଚିରି ହେଲା ନା। ଏ ତୁମର ବଦନ ଲୁଗା ଚିରି ହେଲା ନ। ରୁଗୁଡ଼ି ଗାଁର ବନେ ଚିଙ୍ଗିରି ଗିରି ଗିରି। ବାବୁ ହୋ, ଆଜ୍ ଗଲା ରାତିର୍ କଥା କାଣା କହେମି ଗୋ, ରହିଗନି ଚେତି କରି। ଆର୍ ସାନି ଘାଟି କରି ମାରୁଥିଲେ ହୋ, ଇ ରୁଗୁଡ଼ି ଗାଁର ପିଲାମାନେ, ସତ୍ କହ କି ନି? ହେ ତାକର ମନ ଛନ ଛନ କେତେ ଉଛନ, ଇ ରୁଗୁଡ଼ି ଗାଁରେ ତମକେ ଦେଖି କରି। One, two, one, two, three, four. ଏ ତୋର ବନ୍ଧନ ଲୁଗା ଚିରି ହେଲା ନ। ତୋର ବନ୍ଧନ ଲୁଗା ଚିରି ହେଲା ନ, ଚିଙ୍ଗିରି ଗିରି ଗିରି। ତୋର ବନ୍ଧନ ଲୁଗା ଚିରି ହେଲା ନ, ଚିଙ୍ଗିରି ଗିରି ଗିରି। ଆରେ ଗଲା ରାତିର୍ କଥା କାଣା କହେମି ଗୋ, ରହିଗନି ଚେତି କରି। ସାନି ଘାଟି କରି ମାରୁଥିଲ ରସିଆ ମାନକେ ତମେ ଗୁରି। ତୁମର ମନ ଛନ ଛନ କେତେ ଉଛନ, ଗିରି ଗିରି ଗିରି। ତୁମର ମନ ଛନ ଛନ କେତେ ଉଛନ, ଚିଙ୍ଗିରି ଗିରି ଗିରି। ହରେ ଚିଙ୍ଗିରି ଗିରି ଗିରି। ତ ବାବୁ ହୋ, ଆର୍ କାଁ ବୋଲଛନ୍? ଏ ଗୁଲାପ ଫୁଲେ ଅଛେ କଣ୍ଟା, ମୋର୍ ଧନ ମାଲି ଗୁଲାପ ଫୁଲେ ଅଛେ କଣ୍ଟା। ଗୁଲାପ ଫୁଲ ଅଛେ କଟା, ମୋର୍ ଜନମାଲି ଗୁଲାପ ଫୁଲ ଅଛେ କଟା। କେନ୍ତା ହେଲା ଯେ ମୋର୍ ସୁନା ଗୁରିରେ ଶୁଖିଛେ ଗୁରି ମୁହୁଟା। ଗଲା ରାତି କଥା କାଣା କହେମି ଗୋ, ରହି ଗଲି ଛାତି କରି। ସାନି ଗାତି କରି ମାରୁଥିଲା ଗୋ, ଗାଁ ତମେ ବୁଲି ବୁଲି। ତୁମର ମନ ଚନ ଚନ କେତେ ଉଛନ, ଗିରି ଗିରି ଗିରି। ତୁମର ବଦନ ଲୁଗା ଚିରି ହେଲାନ, ଗିରି ଗିରି ଗିରି। ଆରେ, ଏ ରହିଯା ଟିକେ। ଆର୍ କାଁ ବୋଲୁଛନ୍ ମୁରଲୀ ଜାନିଛ ଆସିକରି ଏବେ? ଏ ତୁମର ପରା ପରା ଗଲି ଗଲି ପାଗଲା ଲେଖା ବୁଲୁଥିଲି। ଏ ତମକେ ଦେଖଲା ବେଲୁ ସଦରା ଧନ ତୁମର ଲାଗି ଫସିଗଲି। ଇହାଦେ, ଏ ରହିଯ, ଇହାଦେ ପଲାବ ବୋଲି ହେ ଗୀତ ଗାଉଛନ୍, ଜାନିଛ? ଏ ତୁମର ପରା ପରା ଗଲି ଗଲି ପାଗଲା ଲେଖା ବୁଲୁଥିଲି। ଏ ତୁମର ଭୁଲେ ଚଲ ଜାନି ଗଲି, ସେଦିନ ତତେ ଭୁଲି ଗଲି। ଏ ତୋର ପରା ପରା ଗଲି ଗଲି ପାଗଲା ଲେଖା ବୁଲୁଥିଲି। ଭୁଲେ ଜନ ଜାନି ଗଲି, ସେଦିନ ତତେ ଭୁଲି ଗଲି। ଛାଡ଼ି ଦେ, ଛାଡ଼ି ଦେ, ଇହାଦେ ଛାଡ଼ି ଦେ, ଛାଡ଼ି ଦେ, ଛାଡ଼ି ଦେ, ତାକେ ବ୍ରେକଅପ୍ କରି ଦେ। ଛାଡ଼ି ଦେ, ଛାଡ଼ି ଦେ, ଇହାଦେ ଛାଡ଼ି ଦେ, ଛାଡ଼ି ଦେ, ଛାଡ଼ି ଦେ, ମୁରଲୀକେ ବ୍ରେକଅପ୍ କର। ବ୍ରେକଅପ୍ କର, ଏବେ ତୋର ଯିବାର ଟାଇମ୍ ଅଛେ, ଏତେ ବିରା ଏଇଟା କରୁଛେ। ସେ ତମେ ନାଇଁ ଯାଅ? ନାଇଁ ଯାଅ। ଏଁ? 2 ଘଣ୍ଟା ହେଲାନ ବାହାରେ ଠିଆ ହେଇଛ। ହଏ। ଏଁ? ଯେ ନନି ଲୋ। ଇ ରସିଆ ପିଲାକେ ଦେଖିଦେଲେ ମା। ହେ। ଇ ମୋର୍ ହାତର୍ ମେହେନ୍ଦି ଛାଡ଼ି ଯାଉଛେ। ହେ। ଇ ବଇଁଶୀ ବାଲାକେ ସୋର୍ କଲେ ରେ। ହେ, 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 ହେ। ଏ ମୋର୍ ଦିହିର୍ ହଲଦୀ ଫାକି ଯାଉଛେ। ହେମି କା ବୁଦ୍ଧି କରମି ଗୋ ମାମୁ। ଭୁଲି ନାଇଁ ପାରୁଛେଁ ଗୋ ମନୁ, ଖାଲି ତାର୍ ୟାଦ୍ ମତେ ଆସୁଛେ। ହେ ତମେ ଗଲା କଥା ଭୁଲି ଯନ ଗୋ। ଇହାଦେ ତୁମର ଲାଗି ମୋର୍ ମନ୍ ପୁଡୁଛେ। ତତେ ମୁଇଁ ଭଲ୍ ପାଉଛେଁ, ଭଲ୍ ପାଉଥିମି ମରି ଯିବାର ଯାଏ। ହଁ, ଇ ଜୀବନ ସରି ଯିବାର ଯାଏ। ହଁ କି ନାଇଁ? ଇ କଲିଆ ପିଲାକେ ଦେଖିଦେଲେ ମା। ଏ ମୋର୍ ହାତର୍ ମେହେନ୍ଦି ଛାଡ଼ି ଯାଉଛେ। ଇ ବଇଁଶୀ ବାଲାକେ ସୋର୍ କଲେ ରେ। ଏ ମୋର୍ ଦିହିର୍ ହଲଦୀ ଫାକି ଯାଉଛେ। ହେମି କା ବୁଦ୍ଧି କରମି ଗୋ ମାମୁ, ଭୁଲି ନାଇଁ ପାରୁଛେଁ ଗୋ ମନୁ। ହେମି କା ବୁଦ୍ଧି କରମି ଗୋ ମାମୁ, ଭୁଲି ନାଇଁ ପାରୁଛେଁ ଗୋ ମନୁ। ଖାଲି ପିଲାର୍ ୟାଦ୍ ମତେ ଆସୁଛେ। ହେନ୍ତା ହେଲେ ଲଅ ଧନ ତମକେ ଲଭ୍ ହେଇଯାଇଛେ, ହେନ୍ତା ହେଲେ ଲଅ ଧନ ତମକେ ଲଭ୍ ହେଇଯାଇଛେ। ବାବୁ ଗୋ। ବାବୁ। ହେ ତ୍ରେତୟା ଯୁଗରେ ଆମେ ଭେଟ ହେଇଥିନା ଗୋ। ସେଦିନ ଆର୍ ଦେଖା ନାଇଁ। ସତେ କାଁ ଗୋ? ତ୍ରେତୟା ଯୁଗରେ ଆମେ ଭେଟ ହେଇଥିନା ଗୋ। ସେଦିନ ଆର୍ ଦେଖା ନାଇଁ। ଆଗର୍ କଥା ସବୁ ମୁଇଁ ହେତୁଥିସି ପିଲାରେ, ତମେ ମନେ ପକାସ କି ନାଇଁ? ମାମୁ ଗୋ, ଆଗର୍ ସବୁ କଥା ମୁଇଁ ମନେ ପକାସି। ହେ ପିଲା ଭୁଲି ଯାଇଥିବେ କାଁ ଯେ? ନାଇଁ, ନାଇଁ, ହେଥିର୍ ଲାଗି ଆସିଛୁ ଆମେ ତିନି ଭାଇ, ଚାରି ଭାଇ ସବୁ ଆସିଛୁ। ଦେଖ ତ, ଏଇଟା ସବୁ ମୋର୍ ଭାଇ ଜମା ସବୁ ଆସିଛୁ। ଦେଖ, ବସିଛୁ, ତମକେ ଅପେକ୍ଷା କରିଛୁ ପରେ। ପଞ୍ଚୁ ପାଣ୍ଡବ ସବୁ ଅଛୁ ଏଇଟା। ହେ ମୁଇଁ କାଁ ବୁଦ୍ଧି କର୍ମି ଗୋ ପିଲା, ହେ ମତେ ନାଇଁ କର ଗୁଲୁଗୁଲା। ତମର ସବୁ ମନସ୍କାମନା ପୂର୍ଣ୍ଣ କରମୁ। ଆରେ ଜଣେ ନାଇଁ କଲେ କାଁ ହେବା? ଆର୍ ଜଣେ କରବା, ଆର୍ ଜଣେ ନାଇଁ କଲେ ଆର୍ ଜଣେ କରବା। ହେ ଖାଲି ତୁମର ୟାଦ ମତେ ଆସୁଛେ। ହେନ୍ତା ହେଲେ ଲଭ୍ ଧନ ତମକେ ଲଭ୍, ଧନ ତମକେ ଲଭ୍ ହେଇଯାଇଛେ। ହେନ୍ତା ହେଲେ ଲଭ୍ ଧନ ତମକେ ଲଭ୍ ହେଇଯାଇଛେ। ହିମାଂଶୁ ମୁକ୍ତ ଉତ୍ତର ଶୁଣିନ ରାଧିକା ମୌନ ହୋଇ ରହିଲେ। ଆଗୋ ମଦନ ଆରତେ ନନ୍ଦ ନନ୍ଦନ ରାଗେ କବାଟ ଘୁମାଇଲେ ଲାତେ, ପିନ୍ଧିଲା ଖଞ୍ଜା ଗଲି ସହିତେ ଶ୍ୟାମ ଭିତରକୁ ଗଲି। ରାଇ ରାଇ ବୋଲି ବେନି ଭୟ ତଲି, ନାରାୟଣ ନାରାୟଣ ହେ। ଯାଇ ପଲଙ୍କରେ ମୁଁ ବସିଲି, ନାରାୟଣ ହେ। ରୁଗଡ଼ି ଗାଁ ଯେତେ ମୋର୍ ଭାଇମାନେ ଅଛନ୍, ଯେ କମିଟିର ଆଜ୍ଞାମାନେ ଅଛନ୍, ଆମର ଯେହେତୁ ଏଥିରେ ସବୁ ହେଡ୍ ଅଛନ୍ ସେମାନେ ଆଜ୍ଞା, ସବେ ଆସିକରି ଟିକେ ଆମର ସାଙ୍ଗେ ନାଚବେ। ଶେଷ ଟାଇମ୍ ଆସି ଯାଇଛେ, ଆଉ ବେଶୀ ସମୟ ଆମେ ଦେଇ ନି ପାରୁ ଆମର ଆଜ୍ଞା ଭାଇମାନେ। ଜଲଦି କରି ଟିକେ ଆସ, କଲେ କଲେ ଆସ ହୋ, ତମେ ଆସ। ବାବୁ ଗୋ, ଆରେ କିଏ ଗୁଟେ ଆସି ଆମର ଘରକେ ପଶି କବାଟରେ ମାରେ କର। ଓ, ହେ ଗୀତ ଶୁନବାର ଥିଲା ତମର? ହଁ, ତମର ମନସ୍କାମନା ପୂର୍ଣ୍ଣ ହଉ, ବୋଲ ଆନନ୍ଦେ କେବା। ହରି ବୋଲ। ଦିଅ, ଗାଇ ଦିଅ। ଆରେ କିଏ ଗୁଟେ ଆସି ଆମର ଘରକେ ପଶି କବାଟରେ ମାରେ କର। ହେ ନନି ଉଠ ତ ରେ, ହେ ନନି ଉଠ ତ ରେ, ଆମର ଘରକେ ପଶିଛେ ଚୋର। ହେ ନନି ଉଠ ତ ରେ, ହେ ନନି ଉଠ ତ ରେ। ଆମର କମିଟି ଭାଇମାନେ ପଶିଛେ ଚୋର। ଅନୁରୋଧ କରୁଛୁ, ସବେ ଆସନ୍, ଆସ। ସବେ ଆସ, ସବେ ଆସ, ଟାଇମ୍ ନାଇଁ, ସବେ ଆସ ମୋର ଭାଇମାନେ। ଆମର ମ୍ୟାନେଜର ଆଜ୍ଞା ତ ଆସଲେନ, ସବୁ ମାନେ ଯେତେ ଭାଇମାନେ ଅଛନ୍, ଯାହାର ଇଚ୍ଛା ଅଛେ, ଆମର ଭାଇ, ବହେନ, ମାଇ, ମାଉସୀ ଯେତେ ଅଛନ୍, ସବୁ ଆସ। କାଁ ହେଲା ଯେ ବସଲ ଭାଇମାନେ, ଆସ। ଏନେ ସୁଟିଂ ଚାଲିଛେ, ତମକେ କରବାକେ ନି ପଡ଼େ। ଆସ ମୋର ଧନମାନେ, ଆସ, ଆସ। ଭଲ୍ ତତେ ପାଉଛେଁ ହେ ଧନ, ଭଲ୍ ପାଉଥିମି। ମୋର୍ କସମ ଖାଇଛୁ ରାନୀ, ଧୋକା ନାଇଁ ଦେବୁ ରେ। ହେ ମୋହରା, ମୋହରା ଗୋ, ଖାଇଦେମି ହେତ୍କେ ଜାନୁଥିବୁ। ହେ ମୋହରା ଗୋ, ଖାଇଦେମି ହେତ୍କେ ଜାନୁଥିବୁ। ହେ ଦୁଇ ଦିନିଆ ପ୍ରୀତି କରି ହାତ୍ ଛାଡ଼ି ନାଇଁ ଦେବୁ। ହେ ଦୁଇ ଦିନିଆ ପ୍ରୀତି କରି ହାତ୍ ଛାଡ଼ି ନାଇଁ ଦେବୁ। ତୁଇ ମୋର୍ ସପନ ଥି ଜୀବନ ଥି ଅଛୁ ରେ ରହିଥିବୁ। ମୋହରା, ମୋହରା ରେ, ଖାଇଦେମି ତୁଇ ବି ଜାନୁଥିବୁ। ହେ ମୋହରା ଗୋ, ଖାଇଦେମି ହେତ୍କେ ଜାନୁଥିବୁ। ଭଲ୍ ଯଦି ପାଉଛୁ ରାନୀ, ଭଲ୍ ପାଉଥିବୁ। ମୋର୍ କସମ ଖାଇଛୁ ରାନୀ, ଧୋକା ନାଇଁ ଦେବୁ ରେ। ହେ ମୋହରା, ହେ ମୋହରା ଗୋ, ଖାଇଦେମି ହେତ୍କେ ଜାନୁଥିବୁ। ହେ ମୋହରା ଗୋ, ଖାଇଦେମି ହେତ୍କେ ଜାନୁଥିବୁ। ଦୁଇ ଦିନିଆ ପ୍ରୀତି କରି ହାତ୍ ଛାଡ଼ି ନାଇଁ ଦେବୁ। ଦୁଇ ଦିନିଆ ପ୍ରୀତି କରି ହାତ୍ ଛାଡ଼ି ନାଇଁ ଦେବୁ। ତୁଇ ମୋର୍ ସପନ ଥି ଜୀବନ ଥି ଅଛୁ ରେ ରହିଥିବୁ। ମୋହରା, ହେ ମୋହରା ଗୋ, ଖାଇଦେମି ହେତ୍କେ ଜାନୁଥିବୁ। ହେ ମୋହରା ଗୋ, ଖାଇଦେମି ହେତ୍କେ ଜାନୁଥିବୁ। ହେ ରଙ୍ଗବତୀ ରେ ରଙ୍ଗବତୀ, ଏତେ ଜଲଦି ହାରିଗଲ କେରେ ମୋର୍ ଭାଇମାନେ? ହେ ରଙ୍ଗବତୀ ରେ ରଙ୍ଗବତୀ, ରଙ୍ଗବତୀ, ରଙ୍ଗବତୀ କନକ ଲତା, ହସି ପଦେ କହନ କଥା। ଦୁଇଟା ଧାଇଁକେ ମୋର୍ ପଞ୍ଚୁ ପାଣ୍ଡେ ନାଇଁ ପାରଲେ ରେ ବୁଆ। ଆଚ୍ଛା। ରଙ୍ଗବତୀ ରେ ରଙ୍ଗବତୀ, ରଙ୍ଗବତୀ ରେ ରଙ୍ଗବତୀ, ରଙ୍ଗବତୀ, ରଙ୍ଗବତୀ କନକ ଲତା, ହସି କହନ କଥା। ରଙ୍ଗବତୀ, ରଙ୍ଗବତୀ କନକ ଲତା, ହସି ପଦେ କହନ କଥା। ସପନ ରାଜାର ସପନ, ସପନ ରାଜାର ସପନ, ଜୁଇ ଯାଇ ତତେ ଅପରାଜିତା। ରଙ୍ଗବତୀ, ରଙ୍ଗବତୀ, ରଙ୍ଗବତୀ ରେ ରଙ୍ଗବତୀ, ରଙ୍ଗବତୀ ରେ ରଙ୍ଗବତୀ, ରଙ୍ଗବତୀ, ରଙ୍ଗବତୀ କନକ ଲତା, ହସି ପଦେ କହନ କଥା। ରଙ୍ଗବତୀ, ରଙ୍ଗବତୀ କନକ ଲତା, ହସି ପଦେ କହନ କଥା। ନୀଲ ରତନ, ମୋର ଧନ ନୀଲ ରତନ। ହେ ଆଖି ତୋର ଜୀବନ, ମୋର ଧନ ନୀଲ ରତନ, ମୋର ଧନ ନୀଲ ରତନ। ହେ ଗଲାର ହାର ମୁରଲୀଧର, ଗଲାର ହାର ମୁରଲୀଧର, ଲୁକୁ ଲୁକାନି ମୁଇଁ ଜାନି ଗଲି ନ। ମୋର ଧନ ନୀଲ ରତନ, ମୋର ଧନ ନୀଲ ରତନ। ହେ ଆରେ ଧନ ଲୁକିଛୁ କେନ, ମୋର ଧନ ନୀଲ ରତନ। ମୋର ଧନ ନୀଲ ରତନ। ହେ ଗଲାର ହାର ମୁରଲୀଧର, ଗଲାର ହାର ମୁରଲୀଧର, ତ ଲୁକୁ ଲୁକାନି ମୁଇଁ ଜାନି ଗଲି ନ। ମୋର ଧନ ନୀଲ ରତନ, ମୋର ଧନ ନୀଲ ରତନ। ଆରେ ଧନ ଲୁକିଛୁ କେନ, ମୋର ଧନ ନୀଲ ରତନ, ନୀଲ ରତନ, ମୋର ଧନ ନୀଲ ରତନ। ହେ ଆଖି ତୋର ଜୀବନ, ମୋର ଧନ ନୀଲ ରତନ, ମୋର ଧନ ନୀଲ ରତନ। ହେ ଗଲାର ହାର ମୁରଲୀଧର, ଗଲାର ହାର ମୁରଲୀଧର, ତ ଲୁକୁ ଲୁକାନି ମୁଇଁ ଜାନି ଗଲି ନ। ମୋର ଧନ ନୀଲ ରତନ, ମୋର ଧନ ନୀଲ ରତନ। ଆରେ ଧନ ଲୁକିଛୁ କେନ, ମୋର ଧନ ନୀଲ ରତନ, ମୋର ଧନ ନୀଲ ରତନ। ଜୀବନ, ମୋର ଧନ ନୀଲ ରତନ, ମୋର ଧନ ନୀଲ ରତନ। ଆଜି ରୁଗୁଡ଼ିମୁଣ୍ଡା ଗାଁରେ ମା ସୁନାମୁଖୀ ଦଣ୍ଡ ନୃତ୍ୟ ହେଉଥିଲା। ଯେହେତୁ ଆଉ ମ୍ୟାନେଜର ଆଜ୍ଞା ବି ଅଛନ୍ ସାଙ୍ଗରେ, ତ ସେଇ ମ୍ୟାନେଜର ଆଜ୍ଞାମାନେ ଯେତେ ଦଣ୍ଡ ବାରିଥିଲେ, ତ ସେ ପିଲାମାନଙ୍କର ମନସ୍କାମନା ପୂର୍ଣ୍ଣ ହଉ। ବୋଲ ଆନନ୍ଦ କେ ବା। ହରି ବୋଲ। बोलो भाई प्रेम से। ହରି ବୋଲ। ଏହି ଗାଁର ଦେବାଦେବୀ ମଙ୍ଗଳ କରୁ। ବୋଲ ଆନନ୍ଦ କେ ବା। ହରି ବୋଲ। ଏହି ଦଣ୍ଡ ନୃତ୍ୟରେ ସବୁବେଳେ ତାଙ୍କର ମନସ୍କାମନା ଥାଉ। ବୋଲ ଆନନ୍ଦ କେ ବା। ହରି ବୋଲ। ଯେତେ ଦଣ୍ଡ ଦେଖୁଥିବାର ମା ମାଉସୀଙ୍କର ମନସ୍କାମନା ପୂର୍ଣ୍ଣ ହଉ। ବୋଲ ଆନନ୍ଦ କେ ବା। ହରି ବୋଲ। ଯେତେ ଦଣ୍ଡ ଦେଖୁଥିବାର ଭାଇ ଭଉଣୀମାନଙ୍କର ମନସ୍କାମନା ପୂର୍ଣ୍ଣ ହଉ। ବୋଲ ଆନନ୍ଦ କେ ବା। ହରି ବୋଲ। ମା ସରସ୍ୱତୀ ବିଦ୍ୟା ଭଣ୍ଡାର ଭରି ଦଉ। ବୋଲ ଆନନ୍ଦ କେ ବା। ହରି ବୋଲ। ଘରେ ଘରେ ମା ଲକ୍ଷ୍ମୀ ପରିପୂର୍ଣ୍ଣ କରୁ। ବୋଲ ଆନନ୍ଦ କେ ବା। ହରି ବୋଲ। बोलो भाई प्रेम से। राधे श्याम। बोलो भाई प्रेम से। राधे श्याम। बोलो भाई प्रेम से। राधे श्याम।